କାଣା ଭାବୁଥିଲେ, ମୋର୍ ସମିଆକେ ଡରେଇ ଦେମୁ ଆଉ ଡରିଯିବା? ଆପଣମାନେ ଭୁଲ ଭାବୁଛନ୍। ଆପଣମାନେ ସତ୍ୟକେ ହଇରାଣ କରି ପାରନ୍, ହରେଇ ଦେଇ ନି ପାରନ୍। ଗଲା 23 ତାରିଖ ଦିନର କଥା ମୋର୍ ଏବେ ତକ୍ ମନେ ପଡୁଛେ। ଜେଲରେ ନେଇକରି ଭରି ସିନା ଦେଲେ, ଭରି ଦେଇ ସାରଲା ପରେ କାଣା ହେଲା? ଡରିଯିବା ବୋଲି ଭାବଲେ। କିଛି ଲୋକ୍ ପଚରଉଛନ୍, ମୋର୍ ସମିଆରେ ଭିଡିଓ କାଁ ହେଲା ଯେ ନି ଆସବାର୍? ମୋର୍ ଯେତ୍କି ତିନିଟା ଫୋନ୍ ଥିଲା, ତିନିଟା ଫୋନ୍ ନେଇକରି ପୋଲିସ ଆଜ୍ଞା ମାନେ ତାଙ୍କର ପାଖେ ରଖିଛନ୍ ଆଜିର୍ ଦିନ ତକ୍। ଯେ ଆଜିର୍ ଦିନକେ ହେଇଗଲା 17-18 ଦିନ ମୋର୍ ପାଖେ ଫୋନ୍ ନି ଆସବାର୍ ତାଲି। ଆଉ ଫୋନ୍ ନେଇ ନ ବୋଲିକିରି ମୋର୍ ପାଖେ ଇହାଦେ କିଛି ଟେକ୍ନିକାଲ ଇସ୍ୟୁସ୍ ରହୁଛେ, ସେଥିର୍ ଲାଗି ମୋର୍ ସମିଆରେ ଭିଡିଓ ଅପଲୋଡ ହେଇ ନି ପାରବା। ଯେନ୍ ଗୁଟେ ଦୁଇଟା ହଉଛେ, ସେଟା ଟିକେ ବହୁତ ମାନେ କଷ୍ଟ କରବାର୍କେ ପଡୁଛେ। ଆପଣମାନେ ବୁଝବେ ବୋଲିକିରି ମୁଇଁ ଆଶା କରୁଛେଁ। ଆଉ ଇହାଦେ ଯେନ୍ ମାନେ ଭାବୁଛନ୍ କି ମୋର୍ ସମିଆ ଡରି ଯାଉଛେ ବୋଲିକିରି, ଏଟା ଡରି ନି ଯିବାର୍, ଏଟା ତ ତାକତ ଆସୁଛେ। ଆଗରୁ ଯେତ୍କି ବ୍ରିଟିଶ ସମିଆରେ ଯେତ୍କି ଆନ୍ଦୋଳନକାରୀ ମାନେ ଥିଲେ, ତାଙ୍କୁ ବି ଏନ୍ତା ସେହି ବ୍ରିଟିଶ ସିପାହୀ ମାନେ ଏନ୍ତା ଦମନ କରବାରେ ଲାଗିଥିଲେ। ହେଲେ ସେହି ମାନେ ଡରଲେ କେଁ? ସେହି ମାନେ ତ ଆମକେ ପ୍ରେରଣା ଦେବାର୍ ଲାଗି ନିଜର ଜୀବନକେ ବଳିଦାନ ଦେଇଦେଲେ। ଆପଣ ଦେଖୁନ୍, ସେହି ଶହୀଦ ଭଗତ ସିଂ, ରାଜଗୁରୁ, ସୁଖଦେବଙ୍କର ବଳିଦାନର କଥା। ଯେତେବେଲେ ଫାଶୀକେ ଦେଖଲେ, ସେତେବେଲେ ହସି ହସି ସେ ଫାଶୀରେ ଝୁଲି ଗଲେ। କାହାର ଲାଗି? ଇ ଦେଶ ଆଜାଦ ହେବା ବୋଲିକିରି, ଆଗାମୀ ଦିନରେ ଯେନ୍ ପିଢ଼ି ଆସବେ, ସେହି ପିଢ଼ିଙ୍କୁ ସେ ଗୁଟେ ନୂଆ ଚେତନାର ଶକ୍ତି ଦେବେ ବୋଲିକିରି। ଆଉ ଆମେ ଡରିଯିମୁ? ବିଲକୁଲ ମାତ୍ରା ନିସେ। ସେଟା ଯାହା ବି ହଉ, ଆମର ଯେନ୍ କାମଟା ରହିଛେ, ସେଇ କାମଟା ବହୁତ ଜଲଦି ଷ୍ଟାର୍ଟ ହେବା। କାଏଁ କି ଇହାଦେ ଆମର ପାଖେ ଟିକେ ସେ ଟେକ୍ନିକାଲ ଇସ୍ୟୁସ୍ ରହୁଛେ। ଆଉ ଦେଖୁ କେତେ ଦିନ ତକ୍ ହଇରାଣ କରୁଛନ୍ ଆଜ୍ଞା ମାନେ। ସେଟା ତ ଆଗାମୀ ଦିନରେ ଆଉ ଜୋରଦାର ଲଢ଼େଇ ହେବା, ଶାନ୍ତିପୂର୍ଣ୍ଣ ଭାବରେ ଲଢ଼େଇ ହେବା। ଆମ ନ୍ୟାୟର ହକ୍ ଲାଗି ଆମେ ଅଲବତ ଲଢ଼ମୁ। ସେଥିରେ ଯେନ୍ ମାନକେ ଲାଗୁଥିବା କି ଇ ଏନ୍ତା ପ୍ରକାର କଥା କହୁଛେ, କହିପାରନ୍, ଇନୁ ଜୋରଦାର ଲଢ଼େଇ ହେବା।